ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁ, ଆଶା କରୁଛେ ସମସ୍ତେ ଭଲ୍ ଥିବେ। ଆଉ ଇଟା ଦେଖୁନ୍, ମୁଇଁ ଚୁଆନୁ ଆମର୍ ଶାଗ୍ ଧୋଉଛେଁ। ଭାଜି ଶାଗ୍ ଘିନିଥିଲି, ଲାଲ୍ ଭାଜି ଶାଗ୍ ଯେନ୍, ସେନ୍ତା ଘିନିଥିଲି। ତ ବହୁତ ବଢ଼ିଆ ଲାଗ୍ସି ଏନ୍ତା ଶାଗ୍ଟା। ଆମର୍ ଘରେ ତ ଡେଲି ପୁରା ଶାଗ୍ ରାନ୍ଧସୁଁ ଆମେ, ଯେନ୍ ଶାଗ୍ ହଉ ଗୁଟେ। ଆଉ ଭାଜି ଶାଗ୍କେ ବହୁତ ପସନ୍ଦ କରସନ୍ ମୋର୍ ଶଶୁର। ମୂଲା ଶାଗ୍ ଆଉ କୋବି ଶାଗ୍କେ ଟିକେ ହେତେ ପସନ୍ଦ ନାଇଁ କରନ୍। ଆଉ ଏନ୍ତା ଯେନ୍ ନାଇଁ ଖଡି ସନକିଆ ବରି ବୁଇଲ୍ ଦେଇକରି, ସେନ୍ତା ଶାଗ୍କେ ଆଉ ଏନ୍ତା ଭାଜି ଶାଗ୍କେ ଟିକେ ଜହ ପସନ୍ଦ କରସନ୍। ଆଉ ଭାଜି ଶାଗ୍ ରାନ୍ଧଲେ ମୁଗଫଲି ଦେଇକରି ରାନ୍ଧଲେ ଜହ ଖାଏସନ୍। ଜହ୍ନି, ବାଇଗନ୍ ଆଉ ଦେଇକରି ମୁଗଫଲି ଟିକେ ଦେଇଥିଲେ କିନି ଜହ ପସନ୍ଦ କରସନ୍। ଆଉ ଇଟା ଯେନ୍ କାର୍ପେଟ୍ ପକା ହେଇଛେ, ଇଟା କିନି ସେ ଟାୟାର୍ ନିକେ ଧରେଇ ନଉଛେ। ସେଟା ଟାୟାର୍ ଯେତେବେଲେ ଦେମି ବଲବ ସେଟା ନାଇଁ ହେବାର୍, ତ ଟିକେ ମେଟବାର୍ କେ ପଡୁଛେ। ସେ ଆଡୁ କରି ଟିକେ ମେଟି ନେଲେ ଫିର୍ ସେ ଟାୟାର୍ଟା ଫିର୍ ଲାଗୁଛେ। ତ ମୁଇଁ କାହାକେ ଗୁଟେ ଡାକି ଆନିକିରି କରେଇ ବଲବ ବଲିକିରି ବହୁତ ଦିନ ହେଲାନ କହୁଛେଁ, ସେମାନେ ନାଇଁ କାହାକେ ଡାକି ଡୁକା ଆନବାର୍ ନ। ତ ହେଟା ଫିର୍ ଟିକେ ମେଟି ନେବାର୍ କେ ପଡୁଛେ ସେ ଆଡୁ, ସେ ଟାୟାର୍ ଆଡୁ। ତ ଇଟା ଦେଖୁନ୍, ଫିରି ମୁଇଁ ସବୁ କଟା ବଛା କରିନେସି। ଆଉ ତାପରେ ମୁଇଁ ଆଜକା ମୋର୍ ମା ଘରକେ ଟିକେ ଯିବାର୍ ଥିଲା, ମାନେ ଘାଏ ଖାଲି ସେନୁ ରହିକିରି ପଲେଇ ଆସବାର୍ ଥିଲା। କେନ୍ତା ବେଲେ ମୋର୍ ମାକେ ଜର୍ ହଉଛେ, ତ ଝରଣା ଏନ୍ ଥିଲା ଆମର୍, ସେ ଟାଇମ୍ ନୁ ଜର୍ ହେଲାନ, ମୁଇଁ ତ ପଲେଇ ଆସଲି। ତ ସେ ଥିଲା ବେଲେ ରନ୍ଧା ବଢ଼ା ସବୁ କରୁଥିଲା। ତାପରେ ସେ ଯେତେବେଲେ ବାବୁର ସ୍କୁଲ ତାକର୍, ମାନେ ସେ ବାବୁର କିନି ସ୍କୁଲ ଖୁଲଲା ବେଲେ ସେ ବି ତ ଆଉ ରହି ନାଇଁ ପାରେ, ସେ ପଲାଲା ତାପରେ ସୋମବାର ଦିନ କରି। ତ ଇଟା ଫେରି ଭଲ୍ ନାଇଁ ଲାଗ୍ବାର୍ ତାହାକେ, ବେଲେ ରନ୍ଧା ବଢ଼ା ଟିକେ କରବାର୍ ଲାଗି ବି କେନ୍ତା ଲାଗ୍ସି ଭଲ୍ ନାଇଁ ଲାଗୁଥିଲେ। ଆଉ ଖାନା ପିନା ହେନ୍ତା ବି ସ୍ୱାଦ୍ ନାଇଁ କରେ କିଛି, ଆଉ ଉଠ୍ ବାଇ ନାଇଁ ଲାଗେ। ତ ମୋର୍ ମା ବଲୁଛେ, ମତେ କିଛି କରବାର୍ ନାଇଁ ଲାଗ୍ବାର୍, ଭଲ୍ ନାଇଁ ଲାଗ୍ବାର୍ ବଲୁଛେ। ବେଲେ ମୁଇଁ ବି ପଲେଇ ଆସ୍ଲି ଆଘୁ। ତାପରେ ଆମର୍ ଝରଣା ବି ପଲାଲା। ତାପରେ ନାଇଁ କଲେ ରନ୍ଧା ବଢ଼ା ଟିକେ ହେଲେ କେନ୍ତା କରବା? ତ ସେ ବାଧ୍ୟ ହେଇକିରି କରୁଛି, ବାକି ତାହାକେ କିନି ଭଲ୍ ନାଇଁ ଲାଗ୍ବାର୍, ପରେ ଉଠବାକେ ନାଇଁ ଲାଗ୍ବାର୍। ତ ମତେ ସିଲୁ ଫୋନ୍ କଲା ଯେ ମା'କେ ଭଲ୍ ନାଇଁ ଲାଗ୍ବାର୍, ଆ ବେଲା ବେଲେ। ଏଟା ଫିର୍ ମୁଇଁ ସବୁ କାମ୍ ଟିକେ ଟିକେ, ମାନେ ହେତେ ବି ସିରିୟସ୍ କି କାଣା ଏନ୍ତା ହେଇଥିଲେ ହେଲେ ମୁଇଁ ଏନ୍ତା କାମ୍ କବାର୍ କରି କରି ଯାଏତି କେଁ। ବାକି ଟିକେ ଉଠବାକେ ନାଇଁ ଲାଗ୍ବାର୍, ଟିକେ ମତେ ଭଲ୍ ନାଇଁ ଲାଗ୍ବାର୍, ଉଷୋ କଷା ଖାଉଛେଁ ଯେ ବୋଲିକିରି କହେଲା ବେଲେ ମୁଇଁ ଫିର୍ ଭାବ୍ଲି ଟିକେ ସବୁ କାମ୍ ମାନେ ଉସରେଇ ନେସି ଯେ ମୋର୍ ଶାଶ୍ ରାନ୍ଧୁଥିବେ ଆଉ ମୁଇଁ ଯାଇକିରି ଫିର୍ ପଲେଇ ଆସ୍ମି ବୋଲିକରି ଇଟା କହେଲି। ଆଉ ଇଟା ସବୁ ଫିର୍ କାମ୍ କବାର୍ ସବୁ ଉସରେଇ ନଉଛେଁ। ଆଉ ଏନ୍ତା କାମ୍ ମାନେ ସବୁ ଉସରେଇ ନେଇଥିଲେ ଟୁକୁ ଟୁକୁ ରାନ୍ଧି ନେସନ୍, ହେଲେ କିନି ସେମାନେ ଉଠ୍ ବସ୍ ହେଇକରି ରାନ୍ଧି ଟିକେ ନାଇଁ ପାରନ୍। ଆଉ ସବୁ ମୁଗଫଲି ବି ବାଟି ନେଲି, ମାନେ ବାଟି ନେଲି। ଆଉ ସବୁ କଟାକୁଟି କରିନେଲି, ଶାଗ୍ ବି ବାଛିକରି ଧୁଇକରି କାଟି ଆନ୍ଲି। ଆଉ ବେସାର୍ ଟିକେ ବି ଚୁଲିରେ ଦେବାର୍ ଲାଗି ବାଟି ନେଲି। ଆଉ ତାପରେ ମୁଇଁ ଗଲି ମୋର୍ ମା ଘରକେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ବି ଅଛୁଁ, ଖରାପ୍ ବି, ମାନେ ଭଲ୍ ମନ୍ଦ ସବୁ ଦୁଇଟା ମିଶିକରି। କେନ୍ତା ବେଲେ ମୋର୍ ମା'କେ ଭଲ୍ ନାଇଁ ଲାଗ୍ବାର୍, ଜର୍ ହଉଛେ। ତ ମତେ ଆଜକା ସକାଲୁ ଫୋନ୍ କଲାନ ସିଲୁ, ମୋର୍ ଭେଁ, ଆଉ ମା'କେ ଭଲ୍ ନାଇଁ ଲାଗ୍ବାର୍ ବୋଲିକରି। ତ ମୁଇଁ ଇଟା ଯିବାର୍ ଲାଗି ସବୁ କାମ୍ କବାର୍ ଟିକେ ଟିକେ ଉସରେଇ ନେଇଥିସି ଯେ ମୋର୍ ଶାଶ୍ ରନ୍ଧା ବଢ଼ା କରବେ ବୋଲିକରି, କଟା ବଛା ସବୁ କରିନେଲିନ। ଲାଲ୍ ଭାଜି ଶାଗ୍ ଘିନିଥିଲି, ସେଟା ବି କାଟି ନେଲିନ, ଝୁଲିରେ କାଟି ନେଲିନ, ଭାଜି ବି ଦାଏଲ୍ ଲଗେଇ ନେମି, ବାଇଗନ୍ ବି କାଟି ନେଲିନ। ଆଉ ବେସାର୍, ଝୁଲିରେ ଦେବାର୍ ଲାଗି ବେସାର୍ ବି ବାଟି ନେଇଛେଁ, ମୁଗଫଲି ବି ବାଟି ନେଇଛେଁ ଭାଜି ଶାଗ୍ରେ ଦେବାର୍ ଲାଗି। ଆଉ ଇଟା ଦେଖୁନ୍, ଜହ୍ନି ଦୁଇଟା ଅଛି। ତ ଏଇ ଜହ୍ନି ଦୁଇଟା ଯଦି ଦେବେ ବେଲେ ଭାଜି ଶାଗ୍ରେ କିନି ଏନ୍ତା ମାଖନ୍, ସରି, ମାଖନ୍ କହୁଛେଁ, ବାଇଗନ୍ ଆଉ ଜହ୍ନି ଦେଲେ ଭଲ୍ ଲାଗ୍ସି ବଲସନ୍। ଆଉ ମୁଗଫଲି ବି ଦେଇକିରି ଭାଜି ଶାଗ୍କେ ମୋର୍ ଶାଶ୍ ଘରେ ପସନ୍ଦ କରସନ୍, ତ ଆମେ ହେନ୍ତିକରି ରାନ୍ଧସୁଁ। ତ ଯାହା ବି ମାନେ ପେନ୍ ପୁନା ସବୁ ମୁଇଁ ଉପରକେ ଚଢ଼େଇ ନେଲିନ, ଯେତ୍କି ବି ମୁଇଁ କିନି ସକାଲୁ ଉଠିକିରି ଭିଡ଼୍ କବାର୍ ମାନେ ସବୁ କରିନେଲିନ। ତାପରେ ସେମାନେ ଖାଲି ବସିକିରି ରାନ୍ଧବେ। ଯାଉଛେଁ ଦାଏଲ୍ ଯୋଡ଼େ ବି ଲଗେଇ ନେମି। ଆଉ ସେମାନେ ଟିକେ ନାଇଁ ପାରନ୍ ଉଠ୍ ବସ୍ ହେଇ, ସବୁ ବସିଥିବେ ଆଉ ସବୁ ସାମାନ ତାହାକୁ ଦେଇନେବ ସବୁ ତରହ ତରହ ବେଲେ ଟୁକୁ ଟୁକୁ ରାନ୍ଧି ନେବେ। ତ ସେଥିର୍ଲାଗି ମୁଇଁ ଭାବ୍ଲି ସବୁ ଏନ୍ତା କାମ୍ ମାନେ ଉସରେଇ ନେଇଥିସି, ଏନ୍ତାଟା ମାନେ ତ ଜଲ୍ଦି ଜଲ୍ଦି ନାଇଁ ପାରନ୍ ଯେ ଜଲ୍ଦି ରାନ୍ଧି ନେବେ ବୋଲିକରି। ତ ମତେ ସକାଲୁ ସିଲୁ ଫୋନ୍ କଲାନ, ଆ ମା'କେ ଭଲ୍ ନାଇଁ ଲାଗ୍ବାର୍ ବୋଲିକରି, ତ ମୁଇଁ ଯାଇ ନାଇଁ ପାରବାର୍। ଇହାଚିନି ମୁଇଁ ଯାଉଛେଁ ଯିମି, ସେନୁ ଯଦି ହେଇପାରବା ବେଲେ ଭିଡ଼ିଓ କରମି, ନାଇହେଲେ ମୁଇଁ ଫେର୍ ଆସ୍ଲେ ଆମର୍ ଇନୁ ଆପଣମାନଙ୍କର ସାଙ୍ଗେ କଥା ହେମି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଚାଲୁନ୍ ଫେରି ମୁଇଁ ଯାଏସି। ଆଉ ଇଟା ଦେଖୁନ୍, ଝୁଲେର୍ କାଟି ନେଇଛେଁ। ଇଟା ଦେଖୁନ୍, ଭାଜି ଶାଗ୍, ଲାଲ୍ ଭାଜି ଶାଗ୍ କାଟି ନେଇଛେଁ। ଇଟା ବାଇଗନ୍ ବି କାଟି ନେଇଛେଁ। ଆଉ ଗୁଟେ ବାଇଗନ୍ ମୁଇଁ କାଟ୍ମି ଡାଲି ଦେବାର୍ ଲାଗି, ଆଉ ଦାଏଲ୍ ଲଗେଇ ନେମି ଆଉ ମୁଇଁ ଯିମି। ଆଉ ଇଟା ଦେଖୁନ୍, ବେସାର୍ ବାଟି ନେଇଛେଁ, ପାତଲ୍ଘଣ୍ଟା ଗୁଟେ ବି ବାଟି ନେଇଛେଁ। ମୋର୍ ଗ୍ରାଇଣ୍ଡର୍ ଠିକ୍ ଦିନ ନାଇଁ ଚଲ୍ଲା, ମୁଇଁ ଶିଲେ ବାଟିଛେଁ। ଆଉ ଇଟା ଦେଖୁନ୍, ମୁଗଫଲି ଆଉ ଜହ୍ନି ଇଟା ଅଛି, ଭାଜି ଶାଗ୍ରେ ଯଦି ଦେବେ। ଆଉ ଦେଖୁନ୍, ମୋର୍ ଗ୍ରାଇଣ୍ଡର୍ଟା କେନ୍ତା ଏଜ୍ ହେଇଗଲା ଯେ, ଠିକ୍ ଦିନ ଏନ୍ତା ହେସି। କେନ୍କେ ଗୁଟେ ଯିବ ହର୍ବର୍ ହଉଥିବ ବେଲେ କି ଜାଣା ହୋ ଗୁଟେ ମାନେ ଇଟା ହେବା। ଦେଖୁନ୍, ଇଟା ପୁରା ଇଟା ମୋର୍ ଆନ୍ଲା ଗ୍ରାଇଣ୍ଡର୍ ଏ, ବନି ଏକା ଦିନ୍ ଗଲା, 14 ବରଷଟେ ହେଲାନ। ଇଟା ମାନେ ଇଟା ଆନ୍ଲାଟା ମୋର୍। ତ ସେତ୍କି ଦିନୁ କିନି ଆମେ ନୁହେଁ ଘିନ୍ବାର୍ ତେଲ୍ କିଛି ବି, ଏନ୍ତାଟା ମାନେ ବାଟ୍ଲାଟା ମାନେ ଖାଲି ଯାହା ଭିତରର୍ କିନ୍ଦିଲାଟା ଗୁଟେ ଏଥିରେ ବଦଲେଇଥିଲୁ। ଇଟା ଗୁଟେ ଯାହା ବଦଲେଇଥିଲୁ ଭିତରର୍ଟା, ବାକି କିଛି ବି ନୁହେଁ ନସ୍ବାର୍ ତେଲ୍ ମୋର୍ଟା। ତ ଇଟା ଆଉ ଗୁଟେ ଘିନଲେ ଯେ ଇଟା ଆଉ ନାଇଁ ଚଲେ। ତ ସେଥିର୍ ଲାଗି କିନି ଇଆଡ଼େ ହରବର ହଉଛେ, ଇଆଡ଼େ ମାନେ ଇଟା ନାଇଁ ହେଲା, ଅଲଗି ଗଲା। ତ ମୁଇଁ ଫିରି ସିଲାବାର୍‌କେ ନେଲି। ତ ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ଫିର୍ ଯାଏସି, ଆଉ ସେନୁ ଯଦି ହେଇପାରବା ବେଲେ ମୁଇଁ ଭିଡ଼ିଓ କରମି, ନାଇଁ ହେଲେ ଡାଇରେକ୍ଟ ଆମର୍ ଘରକେ ଆସଲେ ଫିର୍ ଆପଣମାନଙ୍କର ସାଙ୍ଗେ ମୁଇଁ କଥା ହଉଛେ। ଆଉ ଫ୍ରେଣ୍ଡସ୍, ଇଟା ମୁଇଁ ପଲେଇ ଆସଲିନ, ସିଲୁ ଘରକେ ମୁଇଁ ଯାଉଛେ। ମୋର୍ ମା'କେ ଭଲ୍ ନାଇଁ ଲାଗ୍ବାର୍ ବେଲେ ସକାଲେ ଇନୁ ଯେତେ ବି ଟିକେ ଟିକେ କାମ୍ କରବାର୍ କରିନେଲି ସବୁ, ଆଉ ଆମର୍ ଘରକେ ଗଲି। ତାପରେ ସେନୁ ବନେଇକି ରହିଲି, ଆଉ ତାପରେ ଫିର୍ ପଲେଇ ଆସଲି, ଆଉ ଆସିକିରି ଆଉ କିଛି ବି ବ୍ଲଗ୍ ନାଇଁ କରିନ। ତ ଇଟା ହେଇଗଲାନ, 6 ବାଜିଗଲାନ ଇହାଚିନି ସନ୍ଧ୍ୟା ବେଲ୍। ତ ମୁଇଁ ଚାହା ଟିକେ ଇଟା ପିଉଛେ ଇହାଚିନି, ତାପରେ ଚାଉଲ୍ ଲଗେଇ ନେଇଛେ। ଆଉ ଆଜକା ଦେଖୁନ୍, ଇଟା ପକଡ଼ି କରମୁ, ପକଡ଼ି ଆଉ ଚାହା ଖାଇବେ। ପରଟା ତରକାରୀ କିଛି ଏନ୍ତା ନାଇଁ କରେ। ଆଉ ଜାଣା ହଉ ତୁନ୍ ଟିକେ ରାନ୍ଧମି। ସକାଲର୍ ଶାଗ୍ ଅଛେ, ଆଉ ଜାଣା ହଉ ତୁନ୍ ଖଟା କରମି, ନାଇଁ ହେଲେ ଆଲୁ ପାତଲଘଣ୍ଟା ଜାଣା ହଉ ଗୁଟେ ହେନ୍ତା ରାନ୍ଧି ନେମି। ଦାଏଲ୍ ଦୁଲା ନାଇଁ ପାରେନ ରାନ୍ଧି, 6 ବି ବାଜିଗଲାନ। ତ ଚାଲୁନ୍ ଫିର୍ ଆଗକେ ଭିଡ଼ିଓକେ ବି କଣ୍ଟିନ୍ୟୁ କର୍ମା। ଆଉ ଇଟା ଦେଖୁନ୍, ମୁଇଁ ସେନୁ ଘାଏ ରହିକରି, ସିଲୁ ଘରନୁ ଘାଏ ରହିକରି, ମାନେ ସୋହନର ମାମୁଁ ଘରନୁ ଘାଏ ରହିକରି ମୁଇଁ ତାପରେ ପଲେଇ ଆସଲି। ଆଉ ତାପରେ ଆଉ କିଛି ବି ବ୍ଲଗ୍ ନାଇଁ କରିନ। ତାପରେ ଇଟା ଦେଖୁନ୍, ଡାଇରେକ୍ଟ ସନ୍ଧ୍ୟା ବେଲେ ଯେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। ଆଉ ତାପରେ ଇଟା ମୁଇଁ ପକଡ଼ି ଆଜକା କରବୁ, ପରଟା କି ତରକାରୀ କି କାଣା କି ନାଇଁ ଭଲ୍ ଲାଗ୍ବାର୍ ବେଲେ ଇଟା ଫିର୍ ଦେଖୁନ୍, ମୁଇଁ ପକଡ଼ି କରି ନେଉଛେଁ। ଆଉ ଏଇଠି ଭାଜି ଶାଗ୍ କାଟିକିରି ଦେଇଛେଁ, ସୁଢ଼ା ଟିକେ ଦେଇଛେଁ, ଆଉ ଲେସୁନ୍‌କେ ଆଉ ଶୁଖା ମିର୍ଚାକେ ବାଟିକିରି ଟିକେ ମୁଇଁ ଦେଇ ନେଇଛେଁ, ଆଉ ନୁନ୍ ଦେଇଛେଁ। ବହୁତ ବଢ଼ିଆ ଲାଗ୍ସି। ଯଦି ଲେସୁନ୍ ଆଉ ଶୁଖା ମିର୍ଚାକେ ଟିକେ ବାଟିକିରି ଦେବ ବେଲେ କିନି, ଟିକେ ଟିକେ ରାଗ୍ ରାଗ୍ କରୁଥିବା ଆଉ ଲେସୁନ୍‌ର କହ ଟିକେ ଟିକେ ବି ଆଉଥିବା, ବହୁତ ବଢ଼ିଆ ଲାଗ୍ସି ଖାଏବାର୍ ଲାଗି। ଯେବେ ବି ଆମେ ପକଡ଼ି କଲେ ଟିକେ ବାଟି ନେସୁଁ। ଆଉ ପିଆଜ୍ ଦେଲେ ତ ଭଲ୍ ଲାଗ୍ସି, ବାକି ଆମେ ତ ପିଆଜ୍ ନାଇଁ ଦଉଁ, ସେଥିର୍ ଲାଗି ଲେସୁନ୍ ଟିକେ ବାଟିକି ଦେଇ ନେସୁଁ, ଭଲ୍ ଲାଗ୍ବା ତାର୍ ଟେଷ୍ଟଟା ବୋଲିକରି। ତ ଏଇଟା ଦେଖୁନ୍, ମୁଇଁ ଫେର୍ ଏନ୍ତିକରି ସବୁକେ ଛାଣି ନେମି। ଆଉ ତାପରେ କିନି ମୁଇଁ ଯାହା ହଉ ଟିକେ ମାନେ ତୁନ୍ ତୁନା ଟିକେ ରାନ୍ଧମି। ଆଲୁ ପାତଲ୍ଘଣ୍ଟା କର୍ମି ତ କର୍ମି, ନାହେଲେ ଖଟା ଟିକେ କରିନେମି। ଆଉ ସକାଲର୍ ଶାଗ୍ ସୁଗି ବି ଏନ୍ତା ଥିଲା, ଖାଇ ଖୁଆ ନେମୁନ ବଏଲୁ। ଆଉ ପକଡ଼ି ପୁକଡ଼ା ଯଦି ଏନ୍ତା ସନ୍ଧ୍ୟା ବେଲେ ଖାଇନେବ ବେଲେ ଭାତ୍‌କେ ଆର୍ ମନ୍ ନାଇଁ ଲାଗେ, ତ ସେଥିର୍ଲାଗି ମୁଇଁ ଆଉ କିଛି ତୁନ୍ ବି ନାଇଁ ରାନ୍ଧି। ମାନେ କମ୍ ଭାତ୍ ହେତେ ଭଲ୍ ନାଇଁ ଲାଗେ, ଏନ୍ତା ଖାଇନେବ ପକଡ଼ି ବେଲେ ଭୋକ୍ ନାଇଁ କରେ ଆଉ। ତ ଭାତ୍ ଯୋଡ଼େ ଖାଇଲେ ଖାଏମୁ, ତୁନ୍ ଟିକେ ଜାଣା ହଉ ଟିକେ ରାନ୍ଧିନେମି, ଆଉ ଦାଏଲ୍ ଦୁଲା ନାଇଁ ପାରେନ ରାନ୍ଧି ବେଲି, ଆଉ ନାଇଁ ରାନ୍ଧିନ। ଆଉ ମୋର୍ ମା'କେ ଜର୍ ହଉଥିଲା, ତ ଭଲ୍ ହେଲାନ, ହେଲେ କିନି କିଛି ଭଲ୍ ନାଇଁ ଲାଗ୍ବାର୍ ଖାଏବାର୍ ଲାଗି ବୋଲୁଛେ। ଆଉ ମାନେ ଉଷୋ କଷା ଖାଏଲେ ଗୁଟେ କେନ୍ତା ଦୁର୍ବଲ୍ ଲାଗ୍ସି, ସୁଇ ଲାଗିଯାଏସି, ଯେନ୍ ହେନ୍ତା ଲାଗୁଛେ ବୋଲଛେ। ତ ସେଥିର୍ଲାଗି ହେଲା ମତେ ଫିର୍ ଫୋନ୍ କରିଥିଲା, ମୁଇଁ ଗଲି। ଫିର୍ ତାପରେ କିଛି ହେନ୍ତା ନାଇଁ ଲାଗ୍ବାର୍, ଭଲ୍ ଲାଗ୍ଲାନ ବେଲା ବେଲେ ମୁଇଁ ଫିର୍ ଘାଏ ରହିକରି ପଲେଇ ଆସ୍ଲି। ଆଉ ସବୁ କାମ୍ କବାର୍ ମୁଇଁ ଫିର୍ ଟିକେ ଟିକେ ଉସରେଇ ନେଲି, ଆଉ ତାପରେ ଯାଇଥିଲି। ଆଉ ମତେ ଯଦି ଭଲ୍ ନାଇଁ ଲାଗଲେ କିନି, ମୁଇଁ ତ ଗାଁନୁ ଇଟା ମ୍ୟାରେଜ୍ କରିଛେଁ, ତ ମତେ ଯଦି ଟିକେ ବି ଭଲ୍ ନାଇଁ ଲାଗଲେ କିନି, ସେ ଘଣ୍ଟି ମୋର୍ ମା ପଲେଇ ଆଏସି। ତ ମୁଇଁ ସେଟାକେ ଭାବ୍ଲି ଆରୁ ଭଲ୍ ନାଇଁ ଲାଗ୍ବାର୍ ବୋଲି ଫୋନ୍ କଲାନ, ମୁଇଁ ଯାଇ ନାଇଁ ପାରବାର୍ ବୋଲିକରି। ମତେ ଘରେ କାମ୍ ମନ୍ ନାଇଁ ଥାଏ, ବାକି ସବୁ କାମ୍ କବାର୍ ଟିକେ ଟିକେ ନାଇଁ ଉସରେଇ କରି ଗଲେ ଫିର୍ ଇଆଡ଼େ ରନ୍ଧା ବଢ଼ା ଫିର୍ କରି ନାଇଁ ପାରନ୍। ତ କେତେଲ୍‌କେ ଯାଏତି, କେତେଲ୍‌କେ ଯାଏତି ବାଗିର୍ ଲାଗିଗଲା। ଆଉ ମୁଇଁ ପୁରା କେତେ ଜଲ୍ଦି ସବୁ କାମ୍ ଫିର୍ ଉସରେଇ ନେଲି ଆଉ ଫିର୍ ପଲାଲି ସେନ୍‌କେ। ଆଉ ଏଟା ଫିର୍ ଦେଖୁନ୍, ସବୁ ପକଡ଼ିକେ ମୁଇଁ ଛାନି ନେଲି। ତାପରେ ଏଟା ଖଟା ଟିକେ କରିନେସି ବେଲି। ଆଲୁ ଭାତେ ଦେଇଥିଲେ ବି ଆଲୁ ଖଟା କରିଥିତି, ତାପରେ କେତେ ଫିର୍ ସିଝାମି, ଖଟା ଟିକେ କରିନେସି ବେଲି। ତ ଏଟା ଫିର୍ ପାତଲ୍‌ଘଣ୍ଟା ହେନ୍ତା ଚାର୍ ପାଞ୍ଚଟା ବାଗିର୍ ହେନ୍ତା କାଟିନେଲି। ଆଉ ଧନିଆ ପତର୍ ବି ନାଇଁ ଥାଇ, ତ ମୁଇଁ ତେଲ୍ ସୋର୍ଷୋ ଦେଇନେଲି, ଲେସୁନ୍ ଦୁଇ କୋଲ୍ ଦେଇନେଲି, କଞ୍ଚା ମିର୍ଚା ଦେଇନେଲି, ଆଉ ତାପରେ ପାତଲ୍‌ଘଣ୍ଟାକେ ଦେଇନେଲି। ଲିସିଙ୍ଗା ପତର୍ ବି ବାରି ଆଡ଼ୁ ନାଇଁ ଆନିନ, ଆଉ ପୁରା ଅନ୍ଧାର୍ ହେଇଗଲା ଏଟା। ତ ସେଥିର୍ଲାଗି ଆଉ ନାଇଁ ନେଇଯାଇନ, ନାଇଁ ହେଲେ ଲିସିଙ୍ଗା ପତର୍ ପଞ୍ଚ ଫୁଟ୍ ଦେଲେ ବି ଭଲ୍ ଲାଗ୍ସି। ପଞ୍ଚ ଫୁଟ୍‌କେ ବି ମୁଇଁ ପାସ୍ରି ପକାଲି, ନାଇଁ ଦେଇନ। ତ ଏଇଟା ଏନ୍ତା କରି ଫିର୍ ଖଟା ଟିକେ କରିନେମି। ଆଉ କେନ୍ତା ପାତଲ୍‌ଘଣ୍ଟା ଯାଇକିନି ସେ ପାତଲ୍‌ଘଣ୍ଟାକେ ଟିକେ ଭଲ୍ ନାଇଁ, ମାନେ ଖଟା ଯେନ୍ କଲି ଟିକେ ସେ ପାତଲ୍‌ଘଣ୍ଟା ଭଲ୍‌ସେ ନାଇଁ ବିଲ୍‌ଲା, ମାନେ ସିଝି ନାଇଁ ପାର୍ଲା କେନ୍ତା ଯେ, ନୁନ୍ ଦେଇକିରି ଥାଲି ଡାବ୍ଲି ବି ଟିକେ ସିଝି ନାଇଁ ପାର୍ଲା। ତ ଖଟା ଟିକେ ପାନିଆ ପାନିଆ ହେନ୍ତା ଲାଗ୍ଲା, ଭଲ୍ ନାଇଁ ଲାଗ୍ଲା ଟିକେ ଖେଲା ବେଲ୍‌କେ। ତ ଏଇଟା ଫିର୍ ଦେଖୁନ୍, ଏନ୍ତିକରି ମୁଇଁ ଡାବି ଡାବି ସେ ପାତଲ୍‌ଘଣ୍ଟାକେ ସିଝବା ବୋଲିକିରି ଥାଲି ଡାବି ଡାବି କେତେବେଲ୍ ତକ୍ ଏଇଟା କରିଛେଁ, ଭାଜିଛେଁ ପାତଲ୍‌ଘଣ୍ଟାକେ, ଫିର୍ ବି କିନି ଟିକେ ସିଝି ନାଇଁ ପାର୍ଲା। କେନ୍ତା ପାତଲ୍‌ଘଣ୍ଟା କିଜାନି, ଥରେ ଥରେ ପୁରା ବଢ଼ିଆ ହେସି, ଆଉ ଥରେ ଥରେ ପାତଲ୍‌ଘଣ୍ଟା ଏନ୍ତା ହେସି, ବଜାରରୁ ଯେନ୍ ଆନସନ୍। ତ ଏଇଥରଟା କିନି ଏନ୍ତା ହଉଛି। ତୁନେ ସାଙ୍ଗେ ଦେଲେ ବାଟି ନେଲେ, ଏନ୍ତା ମସଲାରେ ବେସାରେ ଭଲ୍ ହଉଛି। ବାକି ଖଟା ଟିକେ କରମି ବେଲେ କିନି ସେ ପାତଲ୍‌ଘଣ୍ଟା ଟିକେ ଏତେ ନାଇଁ ସିଝିଲା ବାଗିର୍ ହଉଛେ, ଭଲ୍ ନାଇଁ ହେବା। ତ ୟା ଫିର୍ ପକଡ଼ିକେ ମୁଇଁ ଭରି ନେମି କେଁ ବୋଲୁଥିଲି, ଆଉ ଫିର୍ ରାନ୍ଧି ସାରସି ଆଉ ଭରମି ବେଲି। ତ ଏଇଟା ଦେଖୁନ୍, ଟିକେ ସିଝିଲା ବାଗିର୍ ହେଲା କି ମୁଇଁ ଫିରି ଦେଇନେଲି ପାଏନ୍। ଆଉ ପାଏନ୍ ଦେଇ ସାରିଲା ପରେ ଟିକେ ଖଦଖଦା ବାକି ତାପରେ ମୋର୍ ରନ୍ଧାବଢ଼ା ବି ସରିଯିବା। ଆଉ 8:30 ହେଇଗଲା ମୋର୍ ରାନ୍ଧବାର୍ଟା, ଆଜକା ବହୁତ୍ ଲେଟ୍ ହେଇଗଲା। ଆଉ ଫ୍ରେଣ୍ଡସ୍, ଦେଖୁନ୍ ଇଟା, ମୁଇଁ ଆଜକା ପରଟା ଆଉ ତରକାରୀ ନାଇଁ କରି ପକଡ଼ି ଖାଏମୁ ବୋଲି ପକଡ଼ି କରିଛେଁ। ଏଥିରେ ଭାଜି ଶାଗ୍ ଦେଇକରି ପକଡ଼ି କରିଛେଁ ଏଇଟା। ପିଆଜ କାଣା ହେନ୍ତା ଲୁନ୍ ଆଉ ଲେସୁନ୍ ଆଉ ଶୁଖା ମିର୍ଚାକେ ବାଟିକରି ସେଥିରେ ମିଶେଇ ନେଇଛେଁ। ଆଉ ଏଇଟା ପକଡ଼ି କରିଛେଁ। ଆଉ ଭାତ୍ ହେଲାନ, ତାପରେ ଏଇଟା ଖଟା ଟିକେ ହେଲେ ହେବା, ସକାଲର୍ ତୁନ୍ ମାନେ ଟିକେ ଖାଇନେମୁ। ଆଉ ଏଇଟା ଦେଖୁନ୍, ସୋହନ ବାପା ଆଉ ମୁଇଁ ଖାଏମୁ, ତାପରେ ମୋର୍ ଶାଶୁ ଶଶୁର ଖାଇବେ ପକଡ଼ି ଆଉ ଚାହା ଖାଇବେ। ତ ଟାଇମ୍ ବି ହେଇଯିବାନ 8 ଉପରେ। ଚାଲୁନ୍ ଫିରି ଭିଡ଼ିଓକେ ବି ଏଣ୍ଡ କର୍ମା। ଆଉ ଯଦି ଭିଡ଼ିଓ ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ ଟେ କରବେ, ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରନ୍ ତାହେଲେ ପ୍ଲିଜ୍ ଯାଇକରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ ଆଉ କମେଣ୍ଟ କରବେ। ତ ଠିକ୍ ଅଛେ, ଦେଖା ହେମା ଫିର୍ ଗୁଟେ ନ୍ୟୁ ଫ୍ରେଶ୍ ବ୍ଲଗ୍ର ସାଙ୍ଗେ।